ହ୍ୟାଲୋ, ହାଏ ଦର୍ଶକ ବନ୍ଧୁ, ହେମାନନ୍ଦ ଆର୍ଟ ଆଣ୍ଡ ବ୍ଲଗ୍ ଚ୍ୟାନେଲ୍‌କେ ଆପଣମାନକେ ସ୍ୱାଗତ। ତ ଦେଖୁନ୍ ଦର୍ଶକ ବନ୍ଧୁ, ଆଜିର କାର୍ଯ୍ୟକ୍ରମ ହଉଛେ ଆମର ସମ୍ବଲପୁରୀ ଶାଢ଼ୀ କେନ୍ ପ୍ରକାରେ ବୁଣା ଯାଉଛେ, ଆଉ ବହୁତ ସୁନ୍ଦର ସେ ଧଡ଼ି ମାନେ ବନା ଯାଉଛେ। ତ ଏନ୍ତା କାରିଗରୀ କାମ ମାନେ ଆପଣମାନେ ଦେଖବାର୍ ଲାଗି ଆମର ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରୁନ୍, ସହଯୋଗ କରୁନ୍, ଆଗକେ ଟିକେ ସେୟାର ଟିକେ କରୁନ୍ ସବୁ ସାଙ୍ଗସାଥିମାନଙ୍କୁ, ଯେନ୍ତାକି ସେମାନେ ବି ଦେଖିପାରବେ ଆଉ ଆମର ଜିନିଷ୍ ଶିଖିପାରବେ, ଜାଣିପାରବେ। ତ ଏନ୍ତା ବହୁତ ମାନେ କାରିଗରୀ ଜିନିଷ୍ ମାନେ ଆମେ ନେଇକରି ଆସ୍ମୁ। ତ ଆଗକେ ହସ୍ତଶିଳ୍ପର ଜିନିଷ୍ ମାନେ ହାତରେ ଜିନିଷ୍ ମାନେ ତିଆରି କରାଯାଏସି, ବହୁତ ସୁନ୍ଦର ସୁନ୍ଦର ଜିନିଷ୍ ମାନେ। ତ ସେ ଜିନିଷ୍ ମାନେ ହିଁ ଆମେ ସବୁ ଆପଣମାନକେ ଦେଖାମୁ। ଆଉ ମାନେ ମା ଜଣେ କେନ୍ତା ସୁନ୍ଦର ସେ ଇଏ ଆମର କାରିଗରୀ କରୁଛନ୍, ଆଉ ତାଙ୍କର ଶାଢ଼ୀଟା ବୁଣବାରଟା ଦେଖୁନ୍, ବହୁତ ମାନେ ସୁନ୍ଦରରେ ବୁଣୁଛନ୍ ସିଏ। ତ ଆମର କାର୍ଯ୍ୟକ୍ରମଟା କେନ୍ତା ଲାଗୁଛେ ଆପଣମାନେ ଦେଖବେ ଆଉ କହେବେ। ତ ଏନ୍ତା ନୂଆ ନୂଆ ଜିନିଷ୍ ମାନେ ଦେଖବାର୍ ଲାଗି ଆପଣମାନେ ଆମର ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରୁନ୍। ଦେଖୁନ୍, ମା'ଟା କେତେ ଖୁସିରେ ବୁଣୁଛନ୍। ତ ବହୁତ ସୁନ୍ଦର ଧଡ଼ି ଦେଖୁନ୍, ଧଡ଼ି ବହୁତ ସୁନ୍ଦର ହେଇଛେ। ତ ଏଇ ଧଡ଼ି ମାନେ ବି ଆପଣମାନେ ବି ଏନ୍ତା ଯଦି ଶିଖବାର୍ ଲାଗି ଚାହୁଁଛନ୍, ଦେଖବାର୍ ଲାଗି ଚାହୁଁଛନ୍ କିଛି ନୂଆ ନୂଆ ଜିନିଷ୍, ଅର୍ଡ଼ର ବି କରିପାରବେ ଆପଣମାନେ। ତ କିଛି ଜିନିଷ୍ ମାନେ ମୂର୍ତ୍ତି ବି ଆମେ ଏଇ ଚ୍ୟାନେଲ୍‌ରେ ଯାହା ବି ଦେଖାସୁଁ, ସବୁ କିଛି ଆମ ନିଜ ହାତରେ ହିଁ ତିଆରି କରାଯାଏସି। ତ ସେ ଜିନିଷ୍ ମାନେ ହିଁ ଆମେ ଏଇ ଚ୍ୟାନେଲ୍‌ରେ ଦେଖାସୁଁ, ତ ଅନ୍ୟ କୌଣସି ଜାଗାଟା ଆଣିକରି ଆମେ ନାଇଁ ଦେଖୁଁ। ତ ଆପଣମାନେ ଦେଖୁନ୍, ଅର୍ଡ଼ର ବି କରିପାରବେ। ଅର୍ଡ଼ର ଯଦି କରବାକେ ହେଲା, ଆମର କଣ୍ଟାକ୍ଟ ନମ୍ବର ହେଲା 8328974928। ତ ଇ ନମ୍ବରରେ ଆପଣମାନେ ଯୋଗାଯୋଗ ବି କରିପାରବେ। ତ ଆପଣମାନେ ଦେଖି ଆସି ବି ପାରବେ। ହସ୍ତଶିଳ୍ପ ଜିନିଷ୍ ମାନେ ସବୁ ଆମେ ଅନେକ ଆଇଟମ୍‌ର ବି ଦେଖେଇ ପାରମୁ। ତ ବର୍ତ୍ତମାନ ଆଗକେ ଆର୍ ନୂଆ ନୂଆ ଜିନିଷ୍ ମାନେ ଅଛେ, ବହୁତ ସୁନ୍ଦର ସୁନ୍ଦର ଜିନିଷ୍ ମାନେ ଅଛେ, ଅନେକ ପ୍ରକାର ଆଇଟମ୍‌ରଟା। ଆପଣମାନେ ଦେଖୁନ୍ ଆଉ ଆମର ଚ୍ୟାନେଲ୍‌କେ ଟିକେ ସହଯୋଗ କରୁନ୍ ଆଗକେ ଟିକେ। ତ ଯେନ୍ତାକି ସେୟାର କରୁନ୍ ଟିକେ, କମେଣ୍ଟ କରୁନ୍ ଟିକେ, ଲାଇକ୍ କରୁନ୍। କମେଣ୍ଟରେ ଆମେ କିଛି ଜାଣିପାରମୁ ଯେ ଆପଣମାନେ କେନ୍ତା ଚାହୁଁଛନ୍ କାଣା। ତ ଆମେ ଏଇ ଭଳିଆ ଜିନିଷ୍ ମାନେ ହିଁ ଛାଡ଼ମୁ। ତ ଆପଣମାନେ ଦେଖୁନ୍ ଆର୍ ଆମକେ ଟିକେ ସହଯୋଗ କରୁନ୍, ସେୟାର କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍, ଆଉ ଆପଣମାନଙ୍କର ସାଙ୍ଗସାଥିମାନଙ୍କୁ ବି ଟିକେ କହୁନ୍। ତ ଏଇ ଭଳିଆ ଜିନିଷ୍ ଟିକେ ସବସ୍କ୍ରାଇବ୍ କରବେ, ତ ସମସ୍ତେ ଦେଖିପାରବେ। ତ ଆମେ ଦେଖାବାର୍ ଲାଗି ରେଡ଼ି ଅଛୁଁ ବହୁତ ସୁନ୍ଦର ସୁନ୍ଦର ଜିନିଷ୍ ମାନେ। ଏଟା ସମ୍ବଲପୁରୀ ଡିଜାଇନ୍ ଶାଢ଼ୀର ଆଜି ଯାଉଛେ। ତ ଶାଢ଼ୀ ବୁଣବାରଟା ଗୋଟେ ମଜା। ଆଉ ଆଗକେ ଯେନ୍ଟା ଅଛେ, ଆମେ ଅନ୍ୟ ଆଇଟମ୍ ମାନେ ଦେଖାମୁ, ବହୁତ ମୂର୍ତ୍ତି କାରିଗରୀର ଜିନିଷ୍ ମାନେ ବି। ତ ଆମର ଏଇ ଚ୍ୟାନେଲ୍‌ରେ ଏଇଭଳିଆ ଜିନିଷ୍ ମାନେ ହିଁ ଆପଣମାନେ ପାଇବେ। ତ ଦେଖୁନ୍, ଆମକୁ ଟିକେ ସହଯୋଗ କରୁନ୍, ଆଉ ଚ୍ୟାନେଲ୍‌କେ ଆଗକେ ଟିକେ ନଉନ୍ ଆଜ୍ଞା। ନମସ୍କାର ଆଜ୍ଞା।